ଜୁହାର ଆଜ୍ଞା। ଆଜ୍ଞା, ଆମର୍ ପଶ୍ଚିମ ଓଡ଼ିଶାର ବରେଣ୍ୟ କବି ଆଜ୍ଞା ଗଙ୍ଗାଧର ମେହେର କହିଥିଲେ, ମାତୃଭୂମି ମାତୃଭାଷାରେ ମମତା ଯା ହୃଦେ ଜନମି ନାହିଁ, ତାକୁ ଯଦି ଜ୍ଞାନୀ ଗଣରେ ଗଣିବା ଅଜ୍ଞାନୀ ରହିବେ କାହିଁ? ଆଜ୍ଞା, ମା'କେ ଯେନ୍ତି ଆମେ ଛାଡ଼ି ନାଇଁ ପାରୁ, ନିଜର ମାତୃଭାଷାକେ ବି ଆମେ ଛାଡ଼ି ନାଇଁ ପାରୁ ଆଜ୍ଞା। କାହିଁକିନା ଆମେ ସମ୍ବଲପୁରିଆ ଆଜ୍ଞା, ଆମର୍ ସମ୍ବଲପୁରୀ ଭାଷା ହଉ କି କୋଶଲି ଭାଷା ହଉ, ଯେନ୍ ଭାଷା ବି ହଉ ଆଜ୍ଞା, ତାକେ ଛାଡ଼ି ନାଇଁ ହୁଏ ଆଜ୍ଞା। ବୁଆ ମା'କେ ଯେନ୍ତି ଛାଡ଼ି ନାଇଁ ହୁଏ, ମାତୃଭୂମି ମାତୃଭାଷାକେ ବି ଛାଡ଼ି ନାଇଁ ହୁଏ ଆଜ୍ଞା। ଆମର୍ ଭାଷାଟା ଏତେ ମଧୁର ଆଜ୍ଞା, ଏତେ ସୁନ୍ଦର ଯେ ଗୁଟେ ସାଧାରଣ ଉଦାହରଣଟେ ଦଉଛେ ଆଜ୍ଞା। ଆମେ ସବକେ କହୁଛୁ, ଏ ବାବୁ, କାଁ କରୁଛୁ? ଏ ବାବୁ, ଆସ ନ, ଏ ବାବୁ, ଯା ନ। ବାବୁ ଇଟା ସମ୍ବୋଧନ ନୁହେଁ ଆଜ୍ଞା, ଇଟା ପ୍ରେମରେ ଆମେ ଡାକସୁଁ ବାବୁ ବୋଲି। ଯେନ୍ତି ଆମେ କହେସୁଁ ଛନେ ଘଡ଼େ କେ, ତୁଇ ଇନକି ଯା, ତୁଇ ଇଟା କର। ଆମର୍ ଭାଷା ଯେ ଆଜ୍ଞା ଉପକୂଳ ଅଞ୍ଚଳବାସୀମାନେ ଆଜ୍ଞା ଟିକେ ବୁଝି ନି ପାରନ୍ ଆଜ୍ଞା। ଆଉ କହେସନ୍ ଯେ ଆମେ ସବୁ ଜାଣି ପାରସୁଁ, ସବୁ ବୁଝି ପାରସୁଁ, ହେଟା ନୁହେଁ ସେ ଆଜ୍ଞା। ଯେନ୍ତି କି ଗୁଟେ ଲେଦାନେ ଲଦନେ ଲେତି ଲେତ୍ କଲା ଆଜ୍ଞା, ଗୁଟେ ଆମ୍ ଗଛରୁ ଲେତି ମାନେ ପଡ଼ିଗଲା ଆଜ୍ଞା, ସେନ୍ତି ଆମେ ଠରଉଛୁଁ, ଉର୍ଗୁଲି ଦଉଛେ, ଉର୍ଗୁଣା ଦଉଛୁଁ, ଇଏ କରୁଛୁଁ, ହତାଲି ହଉଛେ। ଆମର୍ ଯେନ୍ ଭାଷା ଆଜ୍ଞା ଅତି ସୁନ୍ଦର। ଆମର୍ ଯେନ୍ ଭଜନ ଗୁଡ଼ାକ ଦେଖା ଗୁଟେ ସୁନ୍ଦର ଆଜ୍ଞା, ଆମର୍ ଫକୀର ପଟ୍ଟନାୟକ ସ୍ୱର୍ଗତ ମରିଗଲେନ, ସେ ଗୁଟେ ଗାଇଥିଲା ଆଜ୍ଞା, କିଏ ଜାନିଛ କହିଦିଅ ମତେ ଗୁଟେ ଅକ୍ଷର ନାଁଟି ମା ଗୋ ଏ ମା। ସେନ୍ତି ଜିତେନ୍ଦ୍ର ହରିପାଲ ଆଜ୍ଞା ପୃଥିବୀରେ ଯେନ୍ଟା ପ୍ରସିଦ୍ଧ ହେଲା ଆଜ୍ଞା, ରଙ୍ଗବତୀ ରଙ୍ଗବତୀ କନକ ଲତା ହସି ପଦେ କହନୁ କଥା। କେତେ ସୁନ୍ଦର ଆଜ୍ଞା ଭଜନ ଆମର ଗାଉଛନ୍ ଆମର ସମ୍ବଲପୁରୀ ଥି, ପିଉଥା ତୁଇ ଢୋକ ଢୋକ ହରି ନାମ କେ ହୋ, ପିଉଥା ତୁଇ ଢୋକ ଢୋକ। କେତେ ସୁନ୍ଦର ଆଜ୍ଞା। ଯେନ୍ତି ମହେଶ୍ୱର ହୋ ତୁମର ପାଦେ ଜୁହାର, ତୁମର ପାଦେ ଜୁହାର ମହେଶ୍ୱର ହୋ। ଏନ୍ତି ଯେନ୍ ଗୀତ ଗୁଡ଼ାକ ଅଛେ ଆଜ୍ଞା, ରଙ୍ଗବତୀ ଅଛେ କି ମାଇଲା ଜଡ଼ ଅଛେ, ଆମର ଡାଲଖାଇ ଅଛେ, ଅତି ସୁନ୍ଦର ଆଜ୍ଞା। ଆମର ସଭ୍ୟାଥି ଆଜ୍ଞା, ଯେନ୍ କଥାଥି ଆମେ ଲୁକେକେ ଆମେ କିନି ନେସୁଁ ଆଜ୍ଞା, ଆମର୍ କଥାଥି ଏ ବାବୁ, ଏ ଭାଟୋ, ଏ ନାନୀ, ଏ ଭେନେଇ, ଏ ଦଦା, ଏନ୍ତା କହେସୁଁ ଆଜ୍ଞା। ଆମର୍ କୋଶଲି ଭାଷାଟା ହଉ କି ସମ୍ବଲପୁରୀ ଭାଷା ହଉ, ଅତି ସୁନ୍ଦର ଆଜ୍ଞା। ଯେନ୍ତି କି ଆମର୍ ସମକେ ଆମେ ମାନ୍ୟତା ଦେଇସୁଁ ଆଜ୍ଞା, କାହାକେ କକା, କାହାକେ ବବା, କାହାକେ ଦଦା, ଏନ୍ତା ଆମେ କହୁସୁଁ ଆଜ୍ଞା। ଭୀମ ଭୋଇ ଆମର ପଶ୍ଚିମ ଓଡ଼ିଶାର ଅନ୍ଧ କବି ଆଜ୍ଞା, ଗୁଟେ କହିଥିଲେ, ପ୍ରାଣୀଙ୍କ ଆରତ ଦୁଃଖ ଅପରିମିତ ଦେଖୁ ଦେଖୁ କେବା ସହୁ, ମୋ ଜୀବନ ପଛେ ନର୍କେ ପଡ଼ିଥାଉ ଜଗତ ଉଦ୍ଧାର ହଉ। ଆମେ ଚାହେସୁଁ ଆଜ୍ଞା, ସମସ୍ତେ ମିଲିମିଶି ରହୁନ୍, ସେ ପୂର୍ବ ଓଡ଼ିଶାର ଲୁକ ହଉନ୍ କି ପଶ୍ଚିମ ଓଡ଼ିଶାର ଲୁକ ହଉନ୍ ଆଜ୍ଞା, ଗୁଟେ ହିମାଲୟଥୁ ଗଙ୍ଗା ଯେନ୍ ବାହାରି କରି ଯଦି ଗୁଟେ ଧାର ହେଇଗଲା, ତାହେଲେ ଆମେ ଯଦି ପଚରା ଯାଏସି ଯେ କେନ୍ଟା ଗଙ୍ଗା ନଦୀ ମୂଲ କହ, ଆମେ କହି ନି ପାରୁ ଆଜ୍ଞା। ସେମିତି ଓଡ଼ିଆ ଭାଷା ଯେନ୍ନୁ ବି ସୃଷ୍ଟି ହଉ ଆଜ୍ଞା, ସେ ଉପକୂଳର ଭାଷା କଟକି ଭାଷା ହଉ, ଉପକୂଳର ଭାଷା ହଉ କି ପୁରୀ ଭାଷା ହଉ କି ବାଲେଶ୍ୱରୀ ଭାଷା ହଉ କି ସମ୍ବଲପୁରୀ ଭାଷା ହଉ, ଧାର ଧାର ହେଇକରି ଆମର ଇ ଭାଷାଟା ଲମ୍ବିଛେ ଆଜ୍ଞା। ଯାହାକେ ଯେନ୍ତି ମାନ୍ୟତା ସେ ସେନ୍ତି କରୁଛେ ଆଜ୍ଞା, ଯାହାକେ ଯେନ୍ଟା ଭଲ୍ ଲାଗ୍ସି ସେ ସେଟା କରସି। ଆମର୍ ସମ୍ବଲପୁରୀ ଥି ଗୁଟେ ଅଛେ ଆଜ୍ଞା, ଆମେ ନିଜର ଇଚ୍ଛା ଅନୁସାରେ ସବୁ କରସୁଁ ଆଜ୍ଞା। ନାକର୍ ତଲେ ମେଛା, ଯାର୍ ଯେନ୍ଟା ଇଚ୍ଛା ଆଜ୍ଞା, ଟେବୁଲ ପାଖେ ଚଉକି, ଯାର୍ ଯେନ୍ ସଉକି। ଆମେ କେନ୍ସି ଭାଷାକେ ଖୁଲା ବୋଲି ନାଇଁ କହୁଁ, କେନ୍ସି ଭାଷା ଖରାପ ନୁହେଁ ସେ। ଆମେ ଯିଏ ଯେନ୍ଟା ମାର୍ ପେଟରୁ ଶିଖିଛେ ଆଜ୍ଞା, ସେ ଭାଷାକେ ଆମେ ମାନ୍ୟତା ଦେମା। ଯାର୍ ଲାଗି ଯିଏ ବଡ଼ ଆଜ୍ଞା, ସେ ଛୋଟ ଲୋକଟେ ହଉ କି ବଡ଼ ଲୋକଟେ ହଉ, ତାର୍ ଲାଗି ସବୁ ବଡ଼। ଭଗବାନ ଯେନ୍ତି ସବକର୍ ଲାଗି ସମାନ ଆଜ୍ଞା, ଆମେ ଗରିବ ହଉ କି ଧନୀ ହଉ, ସବକର୍ ଲାଗି ଯେନ୍ତି ଭଗବାନ ଗୁଟେ ହେ, ସେନ୍ତି ଭାଷା ଆଜ୍ଞା ସବକର୍ ଲାଗି ସମାନ। ବେଳେ ବେଳେ ଦୁଃଖ ଲାଗ୍ସି ଆଜ୍ଞା, ରୁଷିଆର ଲୋକଟେ କି ଚାଇନାର ଲୋକଟେ କି ଜାପାନର ଲୋକଟେ ଯଦି ଭାରତକେ ଆଏବା କି ଓଡ଼ିଶାକେ ଆଏବା, ସେମାନେ ତାକର ଭାଷାକେ ନି ଛାଡ଼ନ୍ ଆଜ୍ଞା। ସେ ଚାଇନିଜଟା କହେବା ଚିଁ ଚାଁ ଚୁଁ ଚାଁ ଚିଁ ଚାଁ, ସେନ୍ତି ରସିଆନ କହେବା ଇ ୱା ଉଇ ୱା ଅଦି ଉଁ। କିନ୍ତୁ ଆମେ ଆଜ୍ଞା, ଇ ଓଡ଼ିଆ ମାନଙ୍କର ଆମର ଗୁଟେ ଦୁର୍ବଳତା ଅଛେ ଆଜ୍ଞା। ଆମେ ଘରୁ ବାହାରି ଗଲେ, ଭଟାନେ ଯାଉଥିମା, ଟ୍ରେନରେ ଯାଉଥିମା, ବମ୍ବେ ଯାଉ କି ଦିଲ୍ଲୀ ଯାଉ, "कहाँ से आए हो, कहाँ जाओगे, मेरा नाम", କାଇଁ ଦରକାର ଅଛେ ଆଜ୍ଞା? ଆମେ ସମ୍ବଲପୁରିଆ ଆଏ, ଆମେ ପଶ୍ଚିମ ଓଡ଼ିଶାର ଭାଷା ଆଏ, କୋଶଲି ଭାଷା ଆଏ, ନିଜର ଭାଷାଥି କଥା କହିଲେ କାଣା ଆମର ଜୀବନ ପଲେଇଯିବା କି ନିଜର ଭାଷାଥି କଥା କହିଲେ ଆମର ମାନ ବଂଶ ସରିଯିବା? କିଛି ନୁହେଁ ଆଜ୍ଞା। ଆମେ ଯେନ୍କି ବି ଯିମା, ଆମର୍ ଭାଷାଥି କଥା କହେମା, ଆମର୍ ମାର୍ ଟେକ ରଖମା, ଆମର୍ ମାତୃଭାଷାର ଟେକ ରଖମା। ଗଙ୍ଗାଧର ହେନ୍ତି ନାଇଁ କହେ ଆଜ୍ଞା ଯେ ମାତୃଭୂମି ମାତୃଭାଷାରେ ମମତା ଯା ହୃଦେ ଜନମି ନାହିଁ, ଇଟା କହିଛନ୍। ଫକୀର ମୋହନ ବି କହିଥିଲେ ଆଜ୍ଞା, ରାଧାନାଥ ବି କହିଛନ୍, ଆମର ଯେତେ ବରେଣ୍ୟ କବି ଆଜ୍ଞା, ସମସ୍ତେ। ସମସ୍ତେ କହିଛନ୍ ଯେ ମାତୃଭୂମି ମାତୃଭାଷା ଉଭୟ ଜନନୀ, ସେବ ତାଙ୍କୁ ପୂଜା କରି ଦିବସ ରଜନୀ। ଆମେ ମା'କେ ବି ଭଲ୍ ପାଏମା, ମାତୃଭାଷାକେ ବି ଭଲ୍ ପାଏମା, ଲୋକଙ୍କେ ବି ଭଲ୍ ପାଏମା ଆଜ୍ଞା। ଆମେ ଛି ଛାକର କରୁଛୁ ଲୋକମାନକେ, କିଏ ଛୋଟ, କିଏ ବଡ଼, କେହି ଛୋଟ ବଡ଼ ନାଇଁ ନ ଆଜ୍ଞା, ସମସ୍ତେ ବଡ଼ ଏ। ଭଗବାନଙ୍କର ନିକି ବହୁତ ଦୁଃଖ ଲାଗ୍ସି ଆଜ୍ଞା, ଗୁଟେ ଭିକାରୀଟେ, କେନ୍ଦାଟେ, ଅନ୍ଧଟେ, କେମ୍ପାଟେ ଯେତେବେଳେ ଆଏସି। ଗୁଟେ ମନ୍ଦିରେ ଥରେ ମୁଇଁ ଯାଇଥିଲି ଆଜ୍ଞା, ଗୁଟେ ପୁରୋହିତଟେ ପୂଜା ଥାଲି ଧରିକରି ଯାଉଥାନ୍ ଆଜ୍ଞା, କେମ୍ପାଟେ, ଅନ୍ଧଟେ, ତାଙ୍କର ଟିକେ ଠଟେଇ ହେଲେ ଯେ ତାଙ୍କର ଦିଏ, ତାକେ ଦୂର ଦୂର ମାର ମାର କରି କରି ଧକ୍କା ମାରିଦେଲା ଆଜ୍ଞା। ମୋର୍ ମନେ ପଡ଼ିଗଲା ଆଜ୍ଞା ଗୁଟେ କଥାଟେ ଯେ ଆଜ୍ଞା ସେମାନକେ ଖାଇବାକେ ଦେଲେ ସେ ଭିତରେ ଆଜ୍ଞା ଭଗବାନ ଅଛନ୍। ନର ରୂପୀ ନାରାୟଣ, ମାନବ ଦେହେ ଭଗବାନ, ଦେଖି ସନ୍ତୋଷ ମୁନିଜନ ଆଜ୍ଞା। ଆମେ ସେନେ ଗୁଟେ ମନେ ପଡ଼୍ସି ଆଜ୍ଞା, ମାୟାଧର ମାନସିଂହ ଗୁଟେ କବିତାରେ କହିଥିଲେ, ଦେବ ଭୋଗ ନିରନ୍ତରେ ଦିଅ, ଦେବ ସେବା ହଉ ମାନବରେ, ଦେବତାର ଦର୍ଶନ ଲଭ, ମାନବର ପ୍ରତି ଘରେ ଘରେ। ଆଜ୍ଞା, ଜଣେ କୁଢ଼ିଆ ହେଇଥାଉ, ଜଣେ ଅନ୍ଧ ହେଇଥାଉ, ଜଣେ ଛୁଟା ହେଇଥାଉ, ତାକେ ଆମେ କାଇଁ ଦୂର ଦୂର ମାର ମାର କର୍ମା ଆଜ୍ଞା? ସେମାନେ ବି ଆମର୍ ଭାଇ ଏ, ତାଙ୍କର୍ ବି ରକତ ଅଛେ, ଆମର୍ ବି ରକତ ଅଛେ। ଆମେ ଖାଉଛୁଁ, ସେମାନେ ଖାଉଛୁଁ ଆଜ୍ଞା, ଆମର୍ ଭିତରେ ପ୍ରଭେଦ କାଣା ଆଜ୍ଞା? ଇ ଟଙ୍କା ପଇସା ଧରିକରି କିଏ କାଣା ସରଗକେ ଯିବା ଆଜ୍ଞା? ଆମର୍ କଥା ପଦେ ମୂଲ। ତେଣୁ କୁହାଯାଇଛି ଆଜ୍ଞା ଯେ କଥାରେ ଆଜ୍ଞା ଆମର ଭଗବାନ ଅଛନ୍, କଥାରେ ଆଜ୍ଞା ଶୈତାନ ଅଛନ୍। ଗୁଟେ ଭଦ୍ରଲୋକଟେ ଘରକେ ଆମର ଆଇଲା ଆଜ୍ଞା, ଗୁଟେ ଆମେ ଗରିବ ଲୋକ ଆଜ୍ଞା, ପଖାଲ ଟିକେ, ଶାଗ ଟିକେ ଦେଲା ଖାଇବାକେ ଆଜ୍ଞା। ଟିକେ ଖାଉନ୍ ଆଜ୍ଞା, ଆମର ଘରେ ଏତ୍କି ନ ଅଛେ ବୋଇଲେ ସେ ସନ୍ତୋଷ ହେଇକରି ଖାଇବା ଆଜ୍ଞା। ଆଉ ଗୁଟେ ଲୋକକେ ଡାକିଦେମା ଆର୍ ମାଂସ ଭାତ କରି ଦେଇକରି କହେମା, ଏ ତୁଇ ଗିଲବୁ, ଗିଲବୁ ଆ ବୋଇଲେ ସେ ଆଜ୍ଞା ବଢ଼େଇ ଧରିକରି, ପଥର ଧରିକରି ନାଇଁ ମାରି ଦୌଡ଼ାବା ଆମକେ ଆଜ୍ଞା? କଥେ ବଚନେ କି ଦରିଦ୍ରତା। ଆଜ୍ଞା, ଆମେ କଥା ପଦେ ଯଦି ସୁନ୍ଦର ଭାବରେ କହେମା, ଇ କଥାରେ ଆଜ୍ଞା ଶୈତାନ ଅଛେ, ଇ କଥାରେ ରାକ୍ଷସ ଅଛେ, ଇ କଥାରେ ଦେବତା ଅଛେ ଆଜ୍ଞା। ଜଣକେ ଜୁହାର ମୁଣ୍ଡିଆ ମାରିକରି, ଏ ବାବୁ, କାଣା ହେଲା, ମୋର୍ ଭୁଲ ହେଇଗଲା। ଆମେ ଆଜ୍ଞା ଭୁଲ ନାଇଁ ମାଗବାକେ। ଆଜିକାଲି ସଭେ ଯାହାକେ ଦେଖୁନ୍, ଆମେ ଭୁଲ ନାଇଁ ମାଗବାକେ। ଆଜ୍ଞା, ଭୁଲ ମାଗିଦେଲେ ଆମେ ଛୋଟ ନାଇଁ ହେଇଯାଉଁ ଆଜ୍ଞା। ଆମେ ଯିଏ ଯେନ୍ ରୂପରେ ବି, ଆମେ ଛୋଟ ଲୋକ ହଉ, ବଡ଼ ଲୋକ ହଉ, ସାନ ହଉ, ବଡ଼ ହଉ, ଯଦି ଆମେ କ୍ଷମା ଟିକେ ମାଗିନେମା ଆଜ୍ଞା, ଆମର୍ କିଛି ଇଜ୍ଜତ ନାଇଁ ଯାଏ ଆଜ୍ଞା, ଆହୁରି ଇଜ୍ଜତ ବଢ଼ସି ଆଜ୍ଞା। କ୍ଷମା କଲେ ଝିଅ କ୍ଷମା ତ ମିଳଇ, କ୍ଷମାର ନ ମିଳେ ଅନ୍ତ। ଶର୍ମିଷ୍ଠା କାବ୍ୟରେ ନନ୍ଦକିଶୋର କହିଥିଲେ ଆଜ୍ଞା ଯେ କ୍ଷମା କଲେ କ୍ଷମାର ଶେଷ ନାଇଁ ଆଜ୍ଞା। ଆଉ କ୍ରୋଧ, ଆମେ ଯେ ରାଗ ହଉଛୁ ଆଜ୍ଞା, ରିସ୍ମି ହଉଛୁ, ଇ ରାଗରେ ଆମେ ମର୍ଡର କରୁଛୁ, ଇ ରାଗରେ ପରକେ ପିଟୁଛୁ, ଆମେ ହୁଡୁଛୁ, କୁଦୁଛୁ, ଏନ୍ତା ନାଇଁ କରବାର କଥା ଆଜ୍ଞା। ଆମେ ରାଗ ରିସ୍ମି ନାଇଁ ହେବାର କଥା। ହଁ, ସମସ୍ତେ କହେବେ ମାଇଚିଆଟେ ଡରିଗଲା। ଆଜ୍ଞା, ମତେ ମାଇଚିଆ କହୁନ୍, ମୁଇଁ ଡରିଗଲେ ବି ଚଲବା ଆଜ୍ଞା, କିନ୍ତୁ ମୁଇଁ କ୍ଷମା ମାଗିନେମି ଆଜ୍ଞା, ସମକର ଗୋଡ଼ ଧରିଦେମି। ଯିଏ ଯେନ୍ ଜାତିର ହଉ ଆଜ୍ଞା, ଇ ଜାତି ତ ମନୁଷ୍ୟ ସୃଷ୍ଟି କରିଛେ। କିଏ ପାଣ, କିଏ ପଠାଣ, କିଏ ହରିଜନ, କିଏ ବ୍ରାହ୍ମଣ, ଏଇ ସବୁ ନାଇଁ ନ ଆଜ୍ଞା। ଆମର୍ ଭିତରେ, ଆମର୍ ଦେହେ ଯଦି ଭଗବାନ ଅଛନ୍, ଯିଏ ଯେନ୍ତି ବି ହଉ, ଆମେ ସେ କଥା କହେମା ଆଜ୍ଞା। ମୋର୍ କହେବାର କଥା ହେଲା ଯେ ସମ୍ବଲପୁରୀ ଭାଷାକେ ଆମେ ନ୍ୟୁନ କାଇଁ ଦେଖମା ଆଜ୍ଞା? ଅନେକ ଲୋକ ଇଆଡୁ ସିଆଡୁ କଥା କହେସନ୍, ଆଦିବାସୀ ଭାଷା କହେସନ୍, ଜଙ୍ଗଲି ଲୋକ ବୋଲି କହେସନ୍, ଯିଏ ଯାହା କହୁ ଆଜ୍ଞା, ଆମର୍ ଭାଷା ମହାନ ଏ, ଆମର୍ ଗୀତ ମହାନ ଏ, ଆମର୍ ସଙ୍ଗୀତ ମହାନ ଏ। ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ବାନ୍ଧ, ସମ୍ବଲପୁରୀ ଖାନା, ଆମର୍ ପଖାଲ ଶାଗ୍, ଆମର୍ ତୁନ୍ ତରକାରୀ, ଆମର୍ ଆମିଲ୍ ଭାତ୍, ଆମର୍ ମାଉଁସର୍ ଗଜା କରଡି, ଇ ସବୁ ଖାଇଲେ ଆଜ୍ଞା ଜଣେ ଛାଡ଼ି ନାଇଁ ପାରେ ଆଜ୍ଞା। କାହିଁ କେତେ ଦୂରୁ ପରେ ଆମର୍ ଇ ପଶ୍ଚିମ ଓଡ଼ିଶାକେ ବାନ୍ଧ ଶାଢ଼ୀ ଘିନବାର୍ ଲାଗି ଆସୁଛନ୍, ଇନର୍ ଖାଦ୍ୟ ଖାଇବାର୍ ଲାଗି ଆସୁଛନ୍। ତେଣୁ ଆମର୍ ଯେନ୍ ଆମର୍ ଦେବୀମାନେ ବି ଆମର୍ ମହାନ ଆଜ୍ଞା, ସେ କଟକ ଚଣ୍ଡୀ ହଉନ୍ କି ଦେବୀ ସମଲେଇ ହଉନ୍ କି ପାଟନେଶ୍ୱରୀ ହଉନ୍ କି ଭୁବନେଶ୍ୱରୀ ହଉନ୍ କି ମାଣିକେଶ୍ୱରୀ ହଉନ୍, ସମକର୍ ପାଦେ ଏତ୍କି ମିନତି କରମି ଆଜ୍ଞା, ହେ ମା, ସମକେ ଭଲରେ ରଖ, ସମକେ ସୁଖରେ ରଖ, ସମସ୍ତଙ୍କର ମଙ୍ଗଳ କାମନା କର। ମୁଇଁ ତ ହେତ୍କି ବଡ଼ ଲୋକ ନୁହେଁ ଆଜ୍ଞା, କି ଭୀମ ଭୋଇ ଲେଖେ କହି ନାଇଁ ପାରେ, ପ୍ରାଣୀଙ୍କ ଆରତ ଦୁଃଖ ଅପରିମିତ, ଦେଖୁ ଦେଖୁ କେବା ସହୁ, ମୋ ଜୀବନ ପଛେ ନର୍କେ ପଡ଼ିଥାଉ, ଜଗତର ଉଦ୍ଧାର ହଉ। ମୁଇଁ କାହାର ଅମଙ୍ଗଳ ଚିନ୍ତା ନାଇଁ କରେ ଆଜ୍ଞା। ସମସ୍ତେ ଭଲରେ ଥାଉନ୍। ଯେତେ ନନୀ, ଯେତେ ବାବୁ, ଯେତେ ମାନ୍ୟତା ଲୋକମାନେ, ଯେତେ ବହ, ଯେତେ ପୁଅ, ଯେତେ ଖୁଡ଼ି, ଯେତେ କାକା, ଯେତେ ବଡ଼ି, ଯେତେ ଅଛନ୍, ସମସ୍ତେ ଭଲରେ ରହୁନ୍। ସମସ୍ତଙ୍କେ ଭଗବାନ ସୁଖ ଦୁଃଖ ଦେଇଛନ୍ ଆଜ୍ଞା। ସୁଖ ଦୁଃଖରେ ଆମେ ହତାଶ ହେବାର ଉଚିତ ନୁହେଁ ଆଜ୍ଞା। କିଏ ବେଶୀ କମାବା, କିଏ କମ୍ କମାବା, କିଏ ସୁଖେ ଚଲବା, କିଏ ଦୁଃଖେ ଚଲବା ଆଜ୍ଞା, ସମସ୍ତେ ଇ ପେଟ୍କେ ଖାଇବେ। ଇ ପେଟର୍ ଲାଗି ଆମେ ଖାଇମା, ଏ ଫେର୍ ଜୁଇକେ ଯିମା ଆଜ୍ଞା। ମଲା ପରେ କିଏ କିଏ କାର ଆଜ୍ଞା, ସେ ମଶାଣିକେ ଯିମା, କାହାକେ ପୁଡ଼ାବେ, କାହାକେ ଫିକବେ, କାହାକେ ପୁତବେ ଆଜ୍ଞା। ସମସ୍ତେ ଆମେ ଉପରୁ ଆସିଛୁଁ, ଉପରକେ ଯିମା। ସେ ଭଗବାନଙ୍କର ମା'ମାନଙ୍କର ଗୁଣ ଗାଏମା, ମା ସମଲେଇ କି ଜୟ, ମା ଭୁବନେଶ୍ୱରୀ କି ଜୟ, ମା ପାଟଣେଶ୍ୱରୀ କି ଜୟ, ଜୟ ଜଗନ୍ନାଥ, ଜୟ ସମ୍ବଲପୁର, ଜୟ କୋଶଳ, ଜୟ ସମ୍ବଲପୁରୀ ଭାଷା, ଜୟ ସମ୍ବଲପୁର, ଜୟ ଜଗନ୍ନାଥ।